ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ। ଆଉ ଆସିଗଲି ଆଜି ମୁଇଁ ଫେର୍ ଗୁଟେ ନୂଆ ଭିଡ଼ିଓ ନେଇକରି। ଆଉ ମୁଇଁ କହେବାର୍ କେ ଚାହୁଁଛେଁ ଯେ ମୁଇଁ ଡେଲି ଭିଡ଼ିଓ ନା ଆନେ, ଗୁଟେ ଦିନ ଛଡ଼ା ଗୁଟେ ଦିନ ଭିଡ଼ିଓ ଆନମି। ତ ଆପଣମାନେ ନାଇଁ ଭାବବେ ଯେ ଆଜି ଭିଡ଼ିଓ ନାଇଁ ଛାଡ଼ଲା ବୋଲିକରି। ମୁଇଁ ପରଦିନ ଗୁଟେ ଭିଡ଼ିଓ ଛାଡ଼ିଥିଲି, ଫେର୍ ଆଜି ଗୁଟେ ଭିଡ଼ିଓ ଛାଡ଼ୁଛେଁ, ଫେର୍ ପରଦିନ ଗୁଟେ ଭିଡ଼ିଓ ଛାଡ଼ମି। ତ ମଝିରେ ଗୁଟେ ଦିନ ଗ୍ୟାପ୍ ଦେମି। ତ ସବୁଦିନ ପସିବୁଲ୍ ନୁହେଁ। ଇଟା ଦେଖୁନ୍, ମୁଇଁ ବିରି ଆଉ ମୁଗ ଦୁହିଟାକେ 4 ଘଣ୍ଟା ବତରେଇ ଦେଇଥିଲି। ଆଉ ଇ ଯେନ୍ ଗିନା ଦେଖୁଛନ୍, ହେ ଗିନାରେ ଗୁଟେ ଗିନା ମୁଗ ନେଇଥିଲି ଆଉ ବିରି ନେଇଥିଲି 3 ଚାମଚ। ଆଉ ଦୁହିଟାକେ ଭଲ୍ କରି ମୁଇଁ ଛାନିଦେଲି। ଆଉ ଇଟା ଦେଖୁନ୍, ମୁଇଁ ନେଇଛେଁ ବୁଟ, ଆଉ ଇତାର୍ ବଦଲେ ଆପଣ ମିକ୍ସଚର୍ ବି ନେଇପାରବେ। ଆଉ ଇଟାକେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା। ଯଦି ଆପଣ ଇଟା ନେବାର୍ ଲାଗି ନାଇଁ ଚାହେଁବା, ବେସନର ୟୁଜ୍ ବି କରିପାରବେ। ଆଉ କେନ୍ ଜାଗାରେ କରବେ ଯେ ମୁଇଁ ଆଗକେ ବତାମି ଆପଣଙ୍କୁ। ତ ମୁଇଁ ଯେନ୍ ସେ ବୁଟ ନେଇଥିଲି, ସେ ବୁଟକେ ମୁଇଁ ଗ୍ରାଇଣ୍ଡିଙ୍ଗ କରିକରି ଆନି ଆଇଲି। ଆପଣ ଯଦି ମିକ୍ସଚର୍ ନେବେ, ମିକ୍ସଚର୍କେ ବି ଗ୍ରାଇଣ୍ଡିଙ୍ଗ କରିଦେବେ। ଇଟା ଯଦି ଆମେ ଦେମା, ମିକ୍ସଚର୍ରେ ଯେନ୍ ବିଭିନ୍ନ ଜିନିଷ ମିଶିଥିସି, ତାର୍ ଫ୍ଲେଭର୍ ଗୁଟେ ବଢ଼ିଆ ଆଏସି। ତ ସେଥିର୍ଲାଗି ମୁଇଁ ଇନ ବୁଟ ନେଇଛେଁ। ଆଉ ବୁଟ ଥି ବି ବହୁତ ଜିନିଷ୍ ମିଶିଥିସି, ତ ତାର୍ ଫ୍ଲେଭର୍ ବି ଭଲ୍ ଆସ୍ବା। ତ ଇହାଦେ ଆମେ କାଁ କର୍ମା, ସେ ଯେନ୍ ମୁଗ ଆଉ ବିରି ଯେନ୍ ଥିଲା, ସେଟାକେ ଆମେ ଇହାଦେ ଗ୍ରାଇଣ୍ଡିଙ୍ଗ କରିଦେମା। ଆଉ ଇଟାକେ ଆପଣ ପୁରା ଗ୍ରାଇଣ୍ଡିଙ୍ଗ ନାଇଁ କରବେ, ଟିକେ ଦରଚୁପା ଟାଇପ୍ର, ମାନେ ଦରରଗଡ଼ା ଟାଇପ୍ର କରବେ। ଆଉ ଇନ ପାଣି ଟୋଟାଲ୍ ନାଇଁ ଦେବେ, ଶୁଖା ଶୁଖା ହିଁ ଇଟାକେ ଆମେ ଗ୍ରାଇଣ୍ଡିଙ୍ଗ କର୍ମା। ତ ମୁଇଁ ଇଟା ଗ୍ରାଇଣ୍ଡିଙ୍ଗ କରି ସାରିଲା ପରେ ଆପଣଙ୍କୁ ଦେଖାମି କେନ୍ତା ହେଇଛେ ଯେ। ତ ଦେଖୁନ୍, ଇଟା ମୁଇଁ ଦରଚୁପା ଟାଇପ୍ର ଗ୍ରାଇଣ୍ଡିଙ୍ଗ କରିଦେଲି ଇଟାକେ, ଆଉ ଗୁଟେ କଂସାରେ କାଢ଼ି କରି ଥୁଇଦେଲି। ଇହାଦେ ମୁଇଁ କାଁ କର୍ମି, 300 ଗ୍ରାମ ଖଣ୍ଡେ ମଇଦା ନେଇଛେଁ। ଆଉ ମଇଦାରେ ନୁନ୍ ନିଜର ଟେଷ୍ଟ ଅନୁସାରେ ଟିକେ ମିଶେଇଦେମା। ମୁଇଁ ଇନ ଅଧା ସ୍ପୁନ୍ ନୁନ୍ ଦେଇଛେଁ, ଆଉ ସେ ନୁନ୍କେ ଆମେ ଭଲ୍ କରି ମିଶେଇଦେମା। ତାର୍ ପରେ ଇନ ମୁଇଁ ତେଲ୍ ଦେଇଛେଁ, 4ରୁ 5 ଚାମଚ ତେଲ୍ ଦେବେ। ଆଉ ତେଲ୍ ଟିକେ ଭଲ୍ କରି ଦେବେ, ଆପଣଙ୍କର ସ୍ପୁନ୍ କେନ୍ତା ଅଛେ, ଚାମଚଟା କେନ୍ତା ଅଛେ ଦେଖିକରି, ଆଉ ଆପଣ ମଇଦା କେତେ ନଉଛନ୍ ସେଟା ଦେଖିକରି ଆପଣ ତେଲ୍ ଦେବେ। ଆଉ ତେଲ୍ ଟିକେ ଭଲ୍ କରି ଦେଇଥିଲେ କାଣା ହେବା, ଟିକେ କ୍ରିସ୍ପିନେସ୍ ଆଏସି, ଭଲ୍ ଲାଗ୍ସି। ଆଉ ଇଟାକେ କହେସନ୍ ମମ୍। ଆଉ ଇନ ଯଦି ଆପଣ ଗରମ ତେଲ୍ ଦେଲେ ଆହୁରି ବଢ଼ିଆ ହେସି। ତ ତେଲ୍ ଦେଇ ସାରିଲା ପରେ ଇଟାକେ ଆମେ ଭଲ୍ କରି ମିଶେଇ ଦେମା। ତ ସମସ୍ତେ କାଁ କରସନ୍, ତେଲ୍ ଦେସନ୍, ତାର୍ପରେ ଟିକେ ବେର୍ ମିଶେଇ ଦେସନ୍ ଆଉ ପାଏନ୍ ଦେଇକି ଚକଟି ଦେସନ୍। ତ ହେନ୍ତା ନାଇଁ କରବେ, ତେଲ୍ ଦେଲା ପରେ ଭଲ୍ କରି ସେ ତେଲ୍ଟାକେ ମାନେ ମଇଦାରେ ମିଶେଇ ଦେବେ। ଆଉ ଯେନ୍ତା କି ସେଟା ପୁରା ଗୁଟେ ଢେଣା ଟାଇପ୍ର ହଉଥିବା, ମାନେ ହାତରେ ମୁଠା କଲେ ପୁରା ମୁଠା ମାନେ ବାନ୍ଧି ହଉଥିବାର କଥା, ହେତ୍କି ବେଲ୍ ତକ୍ ଇଟାକେ ଆମେ ମିଶାମା। ଆଉ ପୁରା ହାତେ ରେତି ରେତି କରି ସେ ତେଲ୍ ଯେନ୍ ଢେଣା ଢେଣା ହେଇଥିବା ସବୁକେ ମାନେ ପୁରା ପାଲିସ୍ କରିଦେମା। ତ ଇଥି ଆମର୍ ଯେନ୍ ଜିନିଷ ବି ବନାମା ସେଟା ଭଲ୍ ହେସି। ଆଉ ଇଥି ମୁଇଁ ଆଜି ବନାମି କଚୁଡ଼ି। ଆଉ ମୁଇଁ ଯେନ୍ କଚୁଡ଼ି ବନାମି ନା, ସେଟା ଗୁଟକ ଟଙ୍କାଟେ ଲେଖା, ଯାହାର ଖାଇବାର ଅଛେ ପଲେଇ ଆସବେ। ଆଉ ସତେ ଏଇଟା ମାନେ ଛୋଟ୍ କଚୁଡ଼ି ମୁଇଁ ବନଉଛେଁ, ଆଉ ବଡ଼୍ କଚୁଡ଼ି ବି ବନାସନ୍, କିନ୍ତୁ ଆଜି ମୁଇଁ ଛୋଟ୍ କଚୁଡ଼ି ଆଉ ମୁଗର ଯେନ୍ ଦେଖାଲି ଆପଣଙ୍କୁ, ସେ ତାର୍ ମୁଇଁ ମସଲା ବନାମି ଆଉ ତାର୍ ପୁର ଦେଇକରି ମୁଇଁ ବନାମି। ତ ପ୍ଲେନ୍ କଚୁଡ଼ି ତ ବହୁତ ଜଣ ଖାଇଥିବେ, ଆଜି ମୁଗର ପୁର ଦିଆ କଚୁଡ଼ି ବନାମା। ଇଟା ଦେଖୁନ୍, ମୁଇଁ ଏଥର ଭଲ୍ କରି ମିଶିଗଲା ପରେ ପାଏନ୍ ଦେଇକରି ଇଟାକେ ଭଲ୍ କରି ଚକଟି ଦେମି। ଆଉ ଅଟା ଯେନ୍ତା ଆମେ ଚକଟିସୁଁ, ହେନ୍ତା ଟାଇପ୍ର ଆପଣ ଇଟାକେ ଚକଟିବେ। ଆଉ ବେଶୀ ନରମ୍ ନାଇଁ କି ବେଶୀ ଟାଣ୍ ନାଇଁ, ଯେନ୍ତା ମିଡ଼ିୟମ୍, ଯେନ୍ତା ଅଟା ଆମେ ଚିଟକିକି ରଖୁଛୁଁ, ସେ ଟାଇପ୍ର କରବେ। ଆଉ ଇ କଚୁଡ଼ି ମୁଇଁ ଛୋଟ୍ ସାଇଜ୍ର କରୁଛେଁ, କାଁ କରି ନା ବଡ଼୍ ସାଇଜ୍ର କଚୁଡ଼ି ତ ବହୁତ ଜଣ ଖାଇଥିବେ, କରିଥିବେ, ଆଉ ଛୋଟ୍ଟା ଖାଇକି ଦେଖିବେ, ବହୁତ ବଢ଼ିଆ ଲାଗ୍ସି। ଆଉ ଛୁଆ ଭୁର୍ତ୍ତା ବିଲେ ଘରେ ଯଦି ଛୁଆମାନେ ଅଛନ୍, ଗୁଟେ ଯୁଡ଼େ ଲେଖା ଖାଉଥିବେ, ମାନେ ସେମାନଙ୍କୁ ବିଲ୍ ଖୁସି ଲାଗୁଥିବା, ଆଉ ବହୁତ ଗୁଡ଼େ ବିଲ୍ ହେଇଯିବା, କମ୍ ମାନେ ମଇଦାରେ ବିଲ୍ ବେଶୀ ହେବା, ତ ସେ ଭଲ୍ ବି ଲାଗ୍ସି। ତ ଦେଖୁନ୍, ମୋର୍ ମଇଦା ଇହାଦେ ମୁଇଁ ଚିଟକି ଦେଲି, ଏଟାକେ ମୁଇଁ ଗୁଟେ କିଛି ଢାପି କରି ରଖିଦେମି। ଆଉ ତାର୍ ପରେ ଇହାଦେ ଆମେ ବନାମା ସେ ତାର୍ ଭିତରର୍ ପୁରଟା। ତ ଏଇଟା ଦେଖୁନ୍, ମୁଇଁ କରେଇ ବସେଇଦେଲି, ଆଉ ସେନ ମୁଇଁ ସୁରଷୋ ତେଲ୍ ଦେଇଛେଁ। ଇଥି ଆପଣ ସୁରଷୋ ତେଲ୍ ହିଁ ଖାଲି ୟୁଜ୍ କରବେ। ଯଦି ନାଇଁନ ପାଖେ ତ ଅଲଗା କଥା ଏ, ନାହେଲେ ଯଦି ଅଛେ ତ ଆପଣ ସୁରଷୋ ତେଲ୍ ହିଁ ୟୁଜ୍ କରବେ। ଆଉ ଇନ ଦେଖୁନ୍, ମୁଇଁ ଜିରା ହାଫ୍ ସ୍ପୁନ୍ ଦେଇଦେଲି। ଜିରା ଯେନ୍ତା ଟିକେ ଫୁଟିଯିବା, ଇନ ମୁଇଁ ହିଙ୍ଗୁ ଦେଇଦେଇଛେଁ। ହିଙ୍ଗୁ ପକାଲା ପରେ ତାର୍ ପରେ ଇନ ମୁଇଁ ଦେଇଛେଁ ପାନମୁହୁରିର ଗୁଣ୍ଡ। ତ ଇଟା ମୁଇଁ ସାଙ୍ଗେ ସାଙ୍ଗେ ବନେଇଦେଲି। ପାନମୁହୁରିକେ ଟିକେ ଭାଜିଦେବେ ଆଉ ମାନେ ଗ୍ରାଇଣ୍ଡିଙ୍ଗ କରିଦେବେ କି ଶିଳରେ ବାଟିଦେବେ ବେଲେ ବି ହେଇଯାଏସି। ଆଉ ତାପରେ ଇନ ମୁଇଁ ଦେଇଛେଁ କଶ୍ମୀରୀ ମିର୍ଚ, ପୁରା 1 ଚାମଚ ଦେଇଛେଁ। ଇଟା କାହିଁ ବେଶୀ ତ ରାଗ୍ ନାଇଁ କରେ, ସେଥିର୍ଲାଗି ଦେଇଦେଇଛେଁ। ତାପରେ ଦେଇଛେଁ ହଲ୍ଦି ଅଧା ଚାମଚ। ଆଉ କଶ୍ମୀରୀ ମିର୍ଚର ଆପଣ ରାଗ୍ ମିର୍ଚା ଦେଲେ ବି ହେବା। ତାର୍ପରେ ଇନ ମୁଇଁ ଜିରା ଗୁଣ୍ଡ ଦେଇଛେଁ ଅଧା ଚାମଚ। ତାର୍ପରେ ଇନ ଆପଣ ଦେବେ ଧନିଆ ଗୁଣ୍ଡ ଆଉ ଆମଚୁର ପାଉଡ଼ର, ଧନିଆ ପାଉଡ଼ର ବି ଅଧା ଚାମଚ, ଆମଚୁର ପାଉଡ଼ରଟା ଚାମଚେରୁ 1.5 ଚାମଚ ବାଗି ଦେଇଦେବେ। ଆମଚୁର ପାଉଡ଼ର ଟିକେ ବେଶୀ ଦେବେ, କାଁ କରି ଟିକେ ଖଟା ଅଂଶଟା ଆସ୍ବା। ତ ଆମଚୁର ପାଉଡ଼ର ଭଲ୍ କରି ଟିକେ ଦେଇଦେବେ। ଆଉ ଗରମ ମସଲା ଟିକେ ଦେବେ। ଆଉ ଇନ ମୁଇଁ ଦେଇଛେଁ ବିଟ୍ ନୁନ୍। ତ ଇ ସବୁକେ ଆମେ ଭଲ୍ କରି ମିଶେଇ ଦେମା, ଆଉ ମସଲାକେ ଟିକେ ଭାଜିଦେମା। ଆଉ ଇଟା ସବୁ ସିମ୍ରେ ଆପଣ କରବେ, ତେଜି କରି ନାଇଁ କରବେ, ନାଇଁ ତ ସବୁ ମସଲା ପୁଡ଼ିଯିବା। ଆଉ ତାର୍ ପରେ ଯେନ୍ ମୁଗ ଯେନ୍ ବାଟିଥିଲା, ସେ ମୁଗ ବଟାକେ ଇନ ଆମେ ଦେଇଦେମା। ଆଉ ଇଟାକେ ଦେଇଦେଲା ପରେ ଟିକେ ଭାଜ୍ମା, କାଁ କରି ମୁଗଟା କଞ୍ଚା ଥିବା। ତ କଞ୍ଚା ମୁଗକେ ଟିକେ ଭାଜି ଦେଲା ପରେ ତାର୍ ପରେ ଇନ ଫେର୍ ଆଗ୍କେ କାଣା ମିଶଉଛେଁ ଯେ ଦେଖୁନ୍। ତ ଇ ମସଲାର ପୁର ଦେଇକରି ଆପଣ ବନାବେ, ବହୁତ ଟେଷ୍ଟି ଲାଗ୍ସି। ଆଉ କଚଡ଼ି ଖାଇବାର୍ ମାନେ ଟେଷ୍ଟ ବଢ଼ିଯିବା। ଆଉ ଇଟା ଦେହର୍ ଲାଗି ବି ଭଲ୍ ଏ, ମୁଗଟା ଆମର୍ ଦେହକେ ଭଲ୍ ରଖ୍ସି। ତ ଦେଖୁନ୍, ମୋର୍ ମୁଗ ସେ ମସଲା ସାଙ୍ଗେ କେତେ ଭାଜି ହେଇଗଲାନ। ତ ଏନ୍ତା ଆପଣ ଭଲ୍ କରି ଟିକେ ଭାଜ୍ବେ। ଇଟା ପୁରା ମାନେ ସବୁ ଗୁଣ୍ଡ ଗୁଣ୍ଡ ଟାଇପ୍ର ହେବା। ଇଟା ନୁହେଁ ହୁଏ, ଇଟା ମାନେ କଞ୍ଚା ହେଇଛେ, ଆହୁରି ଇଟା ହେବା, ଭଲ୍ କରି ଭାଜି ହେବା। ଆଉ ଇଟା ଯେତେବେଲେ ଟିକେ ଭାଜି ହେଇଯିବା, ଆମେ ଯେନ୍ ସେ ବନେଇଥିଲା ମିକ୍ସଚର୍ର ଗୁଣ୍ଡ, ସେଟାକେ ଇନ ଆମେ ଦେଇଦେମା, ଇଟା ଟିକେ ଭାଜି ହେଇଗଲା ପରେ। ଆଉ ଯଦି ଆପଣ ସେ ମିକ୍ସଚର୍ର ଗୁଣ୍ଡ ନାଇଁ ବନେଇଥିବେ, ଇ ଷ୍ଟେପ୍ରେ ଆପଣ ବେସନ୍ ଦେଇଦେବେ, ଆଉ ବେସନ୍କେ ତାର୍ ସାଙ୍ଗେ ମିଶେଇକରି ଭାଜ୍ବେ। ଆଉ ମାନେ ମିକ୍ସଚର୍କେ ଗୁଣ୍ଡ କରିକି ଦେବାର୍ ଲାଗି ଚେଷ୍ଟା କରବେ। କାଁ କରି ମିକ୍ସଚର୍ କି ବୁଟ ଯେନ୍ଥି ବି ହଉ, ଯେନ୍ ବିଭିନ୍ନ ପ୍ରକାର ସେମାନେ ଯେନ୍ ମସଲା ବ୍ୟବହାର୍ କରିଥିସନ୍, ତାର୍ ଫ୍ଲେଭର୍ଟା ଆଏସି ବେଲେ ଭଲ୍ ଲାଗ୍ସି। ତ ହେଥିର୍ ଲାଗି ଆପଣ ସେଟା ୟୁଜ୍ କରବେ, ନା ହେଲେ ବେସନ୍ ଦେବେ। ଇନ ଦେଖୁନ୍, ମୁଇଁ ନୁନ୍ ଭିଲ୍ ଦେଇଦେଲି। ନୁନ୍ ଦେଇଦେଲା ପରେ ସେଟାକେ ଭାଜି ଭାଜିକି ଦେଖୁନ୍, ମୋର୍ ପୁରା କେନ୍ତା ହେଇଗଲାନ, ପୁରା ଗୁଣ୍ଡ ବାଗିର୍ ହେଇଗଲାନ। ଆଉ ଇଟା ଆମର୍ ପୁର ରେଡ଼ି ହେଇ ବସଲାନ, ଆଉ ଟିକେ ଥି ରେଡ଼ି ହେଇଯିବା। ତାର୍ପରେ ଆମେ ଗ୍ୟାସ୍କେ ବନ୍ଦ କରିଦେମା, ଆଉ ଏଟାକେ ଥଣ୍ଡା କରବାର୍ ଲାଗି ଛାଡ଼ିଦେମା। ତାର୍ପରେ ଆମେ କାଁ କର୍ମା, ଯେନ୍ ମଇଦା ଯେନ୍ ଚିଟକି ଥିଲା, ସେ ମଇଦାକେ ଆର୍ ଥରେ ଟିକେ ଭଲ୍ କରି ଚିଟକି ଦେମା, ଆଉ ଗୁଟେ ଛୋଟ୍ଟେ ଖଣ୍ ଛିଡ଼େଇ କରି ବାକିଟାକେ ଢାପିକି ରଖିଦେବେ। ବାହାରେ ଫ୍ୟାନ୍ ଥି କି ଖୁଲା ଥି ନାଇଁ ଛାଡ଼ବେ, ନାଇଁ ତ ଟାନ୍ ହେଇଯିବା। ସେଟାକେ ମୁଇଁ କାଁ କର୍ମି, ଲମ୍ବା କରିଦେମି ଆଉ ଗୁଟେ ଚକୁର୍ ସାହାଯ୍ୟରେ ଛୋଟ୍ ଛୋଟ୍ ପିସ୍ କରି କାଟିଦେମି। ଯେନ୍ତା କି ଆମେ ଗୁପଚୁପ୍ କି କେନ୍ ଅଟାର, ଅଟା ତ ନାଇଁ, ପୁରୀର ଯେନ୍ତା ମାନେ ଗୁଲା କରସୁଁ, ସେ ଟାଇପ୍ର ଏଟାକେ କର୍ମା। ଆଉ ସେଟାକେ କରିଦେଲା ପରେ ସବୁକେ ମୁଇଁ ଦେଖୁନ୍ ଇନ ବନେଇଦେମି। ତାର୍ପରେ କାଣା କରୁଛେଁ ଦେଖୁନ୍। ପ୍ଲିଜ୍, ଯେନ୍ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନୁହେଁ କରନ୍ ଏତ୍କି ବେଲ୍ ତକ୍, ସବସ୍କ୍ରାଇବ୍ଟେ କରିଦେବେ ଆଉ ଲାଇକ୍ ସେୟାର କରବାର୍ଟା ବି ନାଇଁ ଭୁଲବେ। ଆଉ ଲାଇକ୍ ସେୟାର କଲେ, ମାନେ ଲାଇକ୍ କଲେ ଆମକୁ ତ ଖୁସି ଲାଗ୍ସି, ମୁଇଁ କହିଥିଲି ବି। ତ ସେୟାର କରବାର୍ଟା ବି ନାଇଁ ଭୁଲବେ ନିଜର୍ ଫ୍ରେଣ୍ଡ ସର୍କଲ୍ ଭିତରେ। ତ ଦେଖୁନ୍, ଇହାଦେ ମୁଇଁ କାଁ କରଲି, ସେ ଯେନ୍ ଗୁଲା ବନେଇଥିଲି, ସେଟାକେ ମୁଇଁ ଟିକେ ପାଣି ଦେଇକରି ଟିକେ ଉଷାର୍ ଉଷାର୍ କରିଦେଲି। ତାର୍ପରେ ଏନ୍ତା କରିଦେମା ସବୁକେ, ଆଉ ସେ ତାର୍ ଭିତରେ ଆମେ ଫେର୍ ପୁରକେ ଭର୍ମା। ଇଟା ଯଦି କ୍ରିସ୍ପି ନାଇଁ ଲାଗବାର୍ କି କାଣା ନାଇଁ ହେବାର୍ ବେଲେ ଆପଣଙ୍କର୍ ଭୁଲ୍ ରହେବା। ଯେତେବେଲେ ଆମେ ମମ୍ ଦଉଛୁଁ, ମମ୍ ଦେଲା ବେଲେ ଭଲ୍ କରି ମମ୍ ଦେବେ, ସେଥି କଞ୍ଜୁସି ନାଇଁ କରବେ, ଆଉ ସେଟାକେ ଭଲ୍ କରି ମିଶାବେ, ନାଇଁ ହେଲେ ଆପଣଙ୍କର୍ କଚୋଡ଼ି କ୍ରିସ୍ପି ନାଇଁ ହୁଏ। ତ ନାଇଁ କହେବେ ଯେ ଫିର୍ କେନ୍ତା ଆମର୍ କଚୋଡ଼ି କ୍ରିସ୍ପି ନାଇଁ ହେଲା ବୋଲିକରି। ତ ଭଲ୍ କରି ସେଟାକେ କରବେ। ଦେଖୁନ୍, ମୁଇଁ ସବୁ ସେ ଗୋଲାକେ ଟିକେ ଉଷାର୍ କରିଦେଲି। ଇହାଦେ ଇତାର୍ ଭିତରେ ମୁଇଁ ଗୁଟେ ଛୋଟ୍ଟେ ସ୍ପୁନ୍ରେ ସେ ପୁରକେ ଭର୍ମି। ଯେତ୍କି ଲାଗ୍ବା ଆପଣଙ୍କର୍ ଦେଖିକରି ସେ ଅନୁସାରେ ପୁରକେ ଇନ ଭର୍ତ୍ତି ଦେବେ। ମଇଦାଟା ଟିକେ କାଣା କି ଘିଚି ହେଇ ହେଇ, ଘିଚି ହେଇ ସେଟା ହେଇଯାଏସି। ତ ଆପଣ ଭଲ୍ କରି ଟିକେ ପୁର ଭର୍ତ୍ତି ଦେବେ, ଆଉ ଏଟାକେ ତାପରେ ସବୁଆଡ଼ୁ ବନ୍ଦ କରିଦେଇକରି ଗୋଲ୍ କରିଦେବେ। ଆଉ ବେଶୀ ଉଷାର୍ ନି, ଟିକେ ବାଗିର୍ ଉଷାର୍ କରିଦେବେ, ଯେନ୍ତାକି ପେଡ଼ାରୁ ଟିକେ ବାଗିର୍ ବଡ଼୍ ହେବା, ହେନ୍ତା ଉଷାର୍ କରିଦେବେ। ତାର୍ପରେ ଇଟାକେ ଆମେ ଛାନ୍ମା। ତ ଇନ ମୁଇଁ ଦୁଇ ତିନିଟା ଆପଣଙ୍କୁ କରିକି ଦେଖେଇ ଦେଇଛେଁ। ତ ଦେଖୁନ୍, ମୁଇଁ କେନ୍ତା କରୁଛେଁ, ଆପଣ ବି ସେନ୍ତି କରବେ। ଆଉ ଇ ପୁର ଦିଆ କଚୁଡ଼ି ନା ବହୁତ ବଢ଼ିଆ ଲାଗୁଛେ। ଆମରଟା ତ ଦିନେ 2 ଦିନ ଭିତରେ ସରିଗଲା, 35-36ଟା ହେଇଥିଲା, ଫିର୍ ବି ସବୁ ସରିଗଲା। 300 ଗ୍ରାମ ମଇଦାରେ ଭାବୁନ୍ 36ଟା ହେଇଥିଲା। ତ ଛୁଆ ଭୁର୍ତାର୍ ଲାଗି ବି ବଢ଼ିଆ ଅଛେ। ଆର୍ ଲକଡାଉନ୍ ଥି ଛୁଆମାନେ ସବୁବେଲେ କିଛି ନା କିଛି ଖାଇବାର୍ ଲାଗି ଫରମାଇଶ୍ କରୁଛନ୍, ତ ସେଟା ଆମେ ଦେଇପାର୍ମା ଆଉ ସେମାନଙ୍କୁ ଭୁର୍ତେଇ ପାର୍ମା। ତ ଦେଖୁନ୍, ମୁଇଁ କେତେଟେ ବନେଇଦେଲିନ। ଇଟା ଲାଷ୍ଟ ଗୁଟେ ବନାବାର୍ ଥିଲା ବେଲେ ମୁଇଁ କହିଲି ଲାଷ୍ଟ ଗୁଟକ ଆଉ ଥରେ ଦେଖେଇଦେସି ଆପଣଙ୍କୁ। ତ ଦେଖୁନ୍, ଭିତରେ ଗିନା ବାଗିର୍ ଭିଲ୍ ବନେଇ କରି ଏନ୍ତା ଆପଣ ପୁର ଭରିକରି ଇଟାକେ ବନ୍ଦ କରିପାରବେ, ଯେନ୍ତା ଆମେ ମଡ଼ା ଭିଲ୍ ବନାସୁଁ। ତାରପରେ ଇଟାକେ ମୁଇଁ ଛାନ୍ମି। ଆଉ ଇ ଯେନ୍ ପୁର ଅଗଲି ଗଲା, ଇଟାକେ ଆପଣ ଗୁଟେ ଏୟାରଟାଇଟ୍ କଣ୍ଟେନର୍ରେ ଫ୍ରିଜ୍ରେ ରଖିଦେବେ। କିଛି ଦିନ ରଖିକରି ଆପଣମାନେ ବନେଇ ପାରବେ, ଫେର୍ ଏନ୍ତା କଚୁଡ଼ି ବନେଇ ପାରବେ, ନାହେଲେ ଇଥି ଆହୁରି ବି ବହୁତଟେ ଜିନିଷ୍ ବନେଇ ହେବା। ଯଦି ଆପଣ କହେବେ, ମୁଇଁ ସେଟା ବି ଦେଖେଇଦେମି। ତ ଇଟାକେ ଆପଣ 6-7 ଦିନ ରଖଲେ ବି କିଛି ଖରାପ ନାଇଁ ହୁଏ ସେ ପୁରକେ। ତ ଦେଖୁନ୍, ଇହାଦେ ମୁଇଁ ତେଲ୍ କଢ଼େଇ ବସେଇଦେଲି, ଆଉ ଇଟାକେ କଚୁଡ଼ି ମାନଙ୍କୁ ଛାନ୍ମି। ତ ଇଟା ଯେତେବେଲେ ଛାନବେ, ଆପଣଙ୍କର ତେଲ୍ ଗରମ ତ ଥିବା, କିନ୍ତୁ ମିଡ଼ିୟମ୍ରୁ ଟିକେ କମ୍ ଆଞ୍ଚ ରଖିବେ ଆଉ ଲୋରୁ ଟିକେ ବେଶୀ, ମାନେ ବୁଝିପାରୁଥିବେ ଆପଣ। ତ ତ ଲୋରୁ ଟିକେ ବେଶୀ ରଖ୍ବେ, ମିଡ଼ିୟମ୍ରୁ ଟିକେ କମ୍ ରଖିକରି ଇଟାକେ ଛାନବେ। ପୁରା ତେଜି ଦେଇକରି ନାଇଁ ଛାନିଦେବେ। ସେନ୍ତା କଲେ କାଣା ହେବା, କ୍ରିସ୍ପି ନା ହୁଏ, ଛାନି ହେଇଯିବା, କିନ୍ତୁ ମାନେ ଲେସ୍ କରବା, କ୍ରିସ୍ପି ନା ଲାଗେ। ତ ମିଡ଼ିୟମ୍ରୁ ଟିକେ କମ୍ କରବେ ଆଉ ଲୋରୁ ଟିକେ ବେଶୀ ରଖିକରି ଇଟାକେ ଛାନବେ। ତ ଆପଣଙ୍କର ତେଲ୍ ଭିଲ୍ ବେଶୀ ନାଇଁ ପିଏ ଆଉ କ୍ରିସ୍ପି ହେଇକରି ଛାନି ହେବା। ତ ଦେଖୁନ୍, ଇଟାକେ ମୁଇଁ ଉଲ୍ଟେ ପୁଲ୍ଟେ କରି ଛାନି ଦଉଛେଁ, ଟିକେ ବିଲ୍ ପୁର ନାଇଁ ବାହାରବା। ଆଉ ଭଲ୍ ବିଲ୍ ହେଇଥିଲା, ବହୁତ ବଢ଼ିଆ ଲାଗୁଥିଲା ବିଲ୍। ଆଉ ଛୁଆମାନେ ଖାଇକରି ଖୁସି ହେଇଗଲେ। ଆଉ ପୁରଟା ଆପଣ ମାନେ, ଆମର ତ ଛୁଆମାନେ ପୁରକେ ହେନ୍ତେ ସୋଜ୍ ଖାଇ ଦଉଥିଲେ ମୁହେଁ। ତ ଇଟାକେ ଆପଣ ରଖିକରି ପରଠା ବିଲ୍ ବନେଇ ପାରବେ, ସେ ପୁରର କିଛି ବିଲ୍ କରିପାରବେ। ଫେର୍ ନାଇଁ ତ ଏନ୍ତା କଚଡ଼ି ଫେର୍ ବନେଇଦେବେ, ବଡ଼୍ ସାଇଜ୍ର କଚଡ଼ି ବନେଇଦେବେ, ଛୋଟ୍ ସାଇଜ୍ର କଚଡ଼ି ବନେଇଦେବେ। ତ ଇଟା ଛୁଆମାନକୁ ବିଲ୍ ବହୁତ ବଢ଼ିଆ ଲାଗ୍ବା। ତ ଦେଖୁନ୍, ମୋର୍ କଚଡ଼ି ହେଇ ବସିଗଲାନ, ଆର୍ ଟିକେ ଥି ହେଇଯିବା। ତାର୍ ପରେ ଇଟାକେ ମୁଇଁ କାଢ଼ିଦେମି, ଆଉ ଇନ ଫେର୍ ଥରେ ଲଗେଇଦେମି। ଆଉ ଥରକଟା ମୁଇଁ ଆପଣଙ୍କୁ ଏତେ ଡିଟେଲ୍ ନାଇଁ ଦେଖେଇ, ସେଟା କାଟିକରି ଦେଖେଇ ଦେଇଛେଁ। ତ ଦେଖୁନ୍, ମୋର୍ କଚଡ଼ି ରେଡ଼ି ହେଇଗଲା, ଟୁଆଁକିଆ କଚଡ଼ି। କିଏ କିଏ ଖାଇବେ ଯେ ପଲେଇ ଆସ୍ବେ। ତ ମୁଇଁ ଇନ ଆଉ ଥରେ ଲଗେଇ ଦଉଛେଁ। ତ ତେଲ୍କେ କେତେବେଲେ ଫୁଲ୍ ତେଜିକରି ନାଇଁ କରବେ, ମାନେ ଗ୍ୟାସ୍କେ ପୁରା ଫୁଲ୍ ନାଇଁ ତେଜିବେ। ଆଉ ଲୋରୁ ଟିକେ ବେଶୀ, ମିଡ଼ିୟମ୍ରୁ ଟିକେ କମ୍ ରଖ୍ବେ। କାଁ କରି ବାରମ୍ବାର କହୁଛେଁ ନା, କ୍ରିସ୍ପି ନା ହେଲେ ଫେର୍ କେନ୍ତା ରେସିପିଟେ ବତାଲି ଯେ କ୍ରିସ୍ପି ନା ହେଲା କି ଇଟା ନା ହେଲା କହିବେ, ସେଥିର୍ଲାଗି ମୁଇଁ ବାରମ୍ବାର ବତେଇ ଦଉଛେଁ। ତ ଦେଖୁନ୍, ଇଟା ମୋର୍ ଆଉ ଗୁଟେ ଘନା ପକେଇଦେଲି, ଇଟା ବିଲ୍ ହେଇଗଲା, ଇଟାକେ କାଢ଼ିଦେମି। ତ କେନ୍ତା ଲାଗଲା ମୋର୍ ରେସିପି ଯେ ନିଶ୍ଚୟ କମେଣ୍ଟ କରବେ, କହେବେ। ଆଉ ଆପଣଙ୍କର କମେଣ୍ଟ ବହୁତ ଉତ୍ସାହିତ ଦେସି। ଆଉ ଆଜି ଏତ୍କି ନ ରହିଲି, ଫେର୍ ଦେଖାମା ଗୁଟେ ନୂଆ ଭିଡ଼ିଓରେ। ସେତ୍କି ବେଲ୍ ଯାକ୍ ବାଏ। ଆପଣ କଚଡ଼ି ଖାଉନ୍।